ହେଲୋ, ଜୁହାର ବନ୍ଧୁ। ଆଜି ଆର୍ ଗୁଟେ ଭିଡିଓରେ ଆପଣମାନକୁ ସ୍ୱାଗତ। ଆଜି ଯାଉଛୁଁ ଚାହାଁରଝାରି, ଚାଲ ଯିମା। ତେ ଚାହାଁରଭଙ୍ଗା ଯାଉଛୁଁ। ଚାହାଁରଭଙ୍ଗା। ଚାହାଁରଭଙ୍ଗା ଯାଉଛୁଁ। ହଁ, କୁହ, କୁହ। ଟିକେ ଦୂର ଅଛି। ଚଲ, ଏବାର ଚଲ। ଏ କୁରେ ଫୁଲ ମହୁଲ ରସ, ତମେ ଆଖି ମାରି ଦେଲେ ହସ, ଗୁନଗୁନେଇ କରି କଲାବ ମୋର ଫୁଲେ ଫୁଲେ ଯାଇ ବସେ, କଲା ଚିକନ ଶାଢ଼ୀ ଯିଏ ପିନ୍ଧିଛେ। ଆମେ ପହଞ୍ଚି ଗନୁ ଚାହାଁର ଗଛ୍ ତଲକେ। ଏଟା ଦେଖ, ଆମର୍ ଚାହାଁର ଗଛ୍, ମହୁଲ ଗଛ୍ ତଲେ ଅଛୁଁ ଏଟା। ମୁଇଁ ଚଘବି, ଝାରବି, କେନ୍ଦୁ, କେନ୍ଦୁ ନି ଫଲବାର୍ ଏ ବର୍ଷ। କୁରେ ଗଛ୍ ଦେଖ, କେନ୍ତା ଫୁଲ୍ ଫୁଟିଛେ। ଝରି ଗଲା ନାଇଁ ଫୁଲ୍। ଏଟାକେ ଆମର୍ ବାଟକେ କହେସନ୍ ଧାତୁଲ୍ ଫୁଲ୍। ଫୁଲ୍ ବହୁତ୍ ଝରି ଗଲାନେ ଯେ, ଯେତ୍କି ଥିଲା ଟା। ଏଟା ଫଲ୍ ମାନେ ଫଲ୍ଲାନ। ଏଟା ତାର୍ ଫଲ୍ ମାନେ ଏଟା। ବାବା। ଚାହାଁର ଭାଙ୍ଗ ବହୁତ ସହଜ ଏଇଟା। ଏଟାକେ ଧରଲ, ଏମିତି କରିଦେଲା ବେଲେ ଭାଙ୍ଗିଗଲା। ତାର୍ ଢେଁଟକା ଏଇଟା ଦେଖ। ଇ ଢେଁଟକା ଯେନ୍ ଆମର୍ ପତରର ଢେଁଟକା ଯେନ୍ତା ରହେସି, ହେନ୍ତି ଏକା ଅଛେ। ପତର ଟୋଲଲା ଭଲିଆ ନେ, ପୁଡ଼ୁକ୍ ନେ ଭାଙ୍ଗି ଯାଏସି। ଏଇଟା ଦେଖ। ହେନ୍ତି ଭାଙ୍ଗବାଟା ଏଇଟା ଚାହାଁର। କାଲିର୍ ଅପେକ୍ଷା ଆଜ୍ ବହୁତ କମ୍ ଭାଙ୍ଗିଛୁଁ ଚାହାଁର। କାଲି ବନେ ବଡ଼ ଘମେଲା ତି ବନେ ହେଇଥିଲା, ଏ ଛୋଟ୍ ଘମେଲା ତି ଏତ୍କି। ଇଟା ତ ଢେଁଟକା ସାଙ୍ଗେ ଅଛେ ତ, ହେଟା ଅଛେ ଢେଁଟକା। କେତେ କେଜେ କି 2 କେଜି ବାହାରବା? ଇ ବର୍ଷ 200 ଟଙ୍କା କେଜି ଯେ ଠିକ୍ ହେବା ନାଇଁ ଯେ। ଟାଇମ୍ ହେଲା, ଚାଲି ବସ, ଖରା ହେଲାନ, ଚାଲ ଯିମା ଘର୍, 12 ବାଜଲା। ତାର୍ ଢେଁଟକାରୁ ଇଟା ଅଲଗା କରାହଉଛେ। ଢେଁଟକାରୁ ଅଲଗା କରାହେଲା ପରେ ତାକେ ଫେର୍ ଗୁଟେ ନେ ରଖିକରି କେତେ ଦିନ ଉମା ବାଟେ, ଉମଲା ପରେ ତାର୍ ଛୁଲକାକେ ଅଲଗା କରାହେବା। ଇ ଯେନ୍ ଦେଖୁଛନ୍, କଚା କଚା ଭଲିଆ ଅଛେ ଚାହାଁର, ଏଟାକେ ଉମା ହେବା। ଏଟାକେ କେତେ ଦିନ ରଖିକରି ଇଟା ପାଚିଗଲା ପରେ ତାର୍ ଉପରର୍ ଛୁଲକାକେ ତାକେ ପିଟି କରି ତାର୍ ଛୁଲକାକେ ଅଲଗା କରାହେବା। ତାପରେ ପାନି ଧୋଇ କରି ତାକେ ଫେର୍ ସୁଖା ହେବା। ଏନ୍ତା ମଞ୍ଜି ବାହାରଲା ପରେ ବିକା ହେସି। ଦେଖ, ମୋର୍ ଚୋପଲାଟା ଚୋପିଛେଁ ଆପଣମାନକେ ଦେଖାବାର୍ ଲାଗି। ଦେଖ, ତାର୍ ଖିଟି ଭିତରେ ତାର୍ ମଞ୍ଜି ରହେସି। ଦେଖ, ତାର୍ ଖିଟି ଭିତରେ ଇଟା ମଞ୍ଜି। ଇଟାକେ ତାର୍ ଖିଟି ସାଙ୍ଗେ ଆମେ ବିକସୁଁ, ସେମାନେ ତାର୍ ମଞ୍ଜିକେ ବାହାର କରସନ୍ ଆର୍ କେଟା ବନାସନ୍ ଯେ କେଜାନି। ଇ ବର୍ଷ ଚାହା ରେଟ୍ଟା ଥିଲା 200ରୁ 300 ଭିତରେ। ଆମେ ଫାଷ୍ଟ ବିକନୁ 300 ନେ, ତାପରେ 270, ଲାଷ୍ଟକେ 230 ନେ ବିକିଦେନୁ, ଲାଷ୍ଟ ଯେନ୍ ବଞ୍ଚିଥିଲାଟାକେ। ଆଜିର୍ ଭିଡିଓଟା ଏତ୍କି ନ। ଜୁହାର।